ଆଚ୍ଛା, ତ ତୁ ବିଭୂତି ନାରାୟଣ ମିଶ୍ର ଏବେ? ହଁ ବେ। ଆମ ପାଖେ ଟିକେ ଇଟା ପଖାଲ, ଟମାଟର ଚିଟକା, ବଡ଼ି ଦୁଇଟା ଦେଇଛନ୍, ଯଦି ଏନ୍ତା କରି ଚିଟକି କରି ଖାଇବ ବେଲେ ମିଶେଇ ଦବ। ପକଡ଼ି, ଆଲୁ ପକଡ଼ି, ଆଉ ଏଇଟା ହେଲା ପୋଟଲ। ପୋଟଲ ଚିପ୍ସ, ବାଇଗଣ ଚିପ୍ସ, ପିଆଜ, ଆମ୍। ଆଉ କାଣା? ଆଉ କିଛି ନାଇଁ। ଭାତରେ ଲେସୁନ ଆଉ ଯେ ମିର୍ଚା କରି ଚିଟକି ଦେଇଛେଁ। ଆଉ ନୁନ୍ ଟିକେ ଏକ୍ସଟ୍ରା ଦେଇଛେଁ ଇନୁ। ଲାଗବା ବେଲେ ଦେଇଦବ। ହେଲା? ହଁ। ଚଲୋ ଟେଷ୍ଟ କର। ମିର୍ଚା ଦେମି କେ? ଆଉ ଟିକେ ଲୁନ୍ ଦେଇଦିଅ। ଏ ଦେ ନୁନ୍ ଦେଇଛେଁ ଯେ ଏଇଟା ଯେ। ଭଲସେ ଟିକେ ଗୁଲେଇ ଦିଅ ତ। ଦେମି, ଆଉ ନୁନ୍ ଦେମି? ଟିକେ ଦିଅ, ଥଣ୍ଡା ବୋତଲ ଦିଅ। ଇ ଆଲୁ ପକୋଡ଼ିଟା ଖାଇ ଦେଖ। ଠିକ୍ ଅଛେ, ଚାଲ।